ମୋର୍ ନାଁ ଉପାସୀ ମହାନନ୍ଦ, ବାପା କ୍ଷମାନନିଧି ମହାନନ୍ଦ, ସିକିର ରେଲୱେ କଲୋନୀନେ ରହେସୁଁ। RPF Pradeep ଦି ଖଇରକୁଟର, ସେ ବଲାଙ୍ଗୀରେ ଡ୍ୟୁଟି କରସି। ସେ ବିହା ହେମି ବୋଲି ମୋର୍ ସାଙ୍ଗେ ଶାରୀରିକ ସମ୍ପର୍କ ରଖଲା। ରଖଲା ପରେ ମୁଇଁ ପ୍ରେଗନେଣ୍ଟ ହେଇଗନି। ବେଲେ ପ୍ରେଗନେଣ୍ଟ ହେଲା ପରେ ସେ ଠକି ଠକା ଫୁସଲି ଫୁସଲା କରି ଔଷଧ ଆନଲା ଆର୍ ଖୋଇଦେଲା। ଖୋଇଦେଲା ପରେ ମୋର୍ ଗର୍ଭ ନଷ୍ଟ ହେଲା ପରେ ବିହା ନି ହୁଏ ବୋଲିକରି କହେଲା। ବିହା ନି ହୁଏ ବୋଲିକରି କହେଲା କି ମୁଇଁ ତାକର୍ ଗାଁ ଗନି। ତାକର୍ ଗାଁ ଗଲା ପରେ ସେନେ ମତେ ବହୂ ହିସାବେ ସ୍ୱୀକାର କଲେ ଆର୍ ସାମାଜିକ ବୈଠକ ହେଲା ଆର୍ ସେନେ ଲେଖା ପଢ଼ା କଲେ ଯେ 2 ମାସ୍ ଭିତରେ ମୁଇଁ ବିହା ହେମି ବୋଲିକରି କହେଲା। ତାପରେ ସେନେ ମୁଇଁ 3 ମାସ୍ ତାକର୍ ଘରେ ରହେନି, 2 ମାସ୍ ଭଲ୍ କରି ରଖଲେ। ତାପରେ ମତେ ଗାଲି ଗୁଲଜ୍ କରନ୍, ଅଭଦ୍ର ଗାଲି ଗୁଲଜ୍ କରନ୍, ଫିର୍ ବି ମୁଇଁ ଅନଦେଖା ଅନସୁନା କରୁଥିନି। ତାପରେ ଦିନେ ମତେ ବହୁତ ମାର୍ ପିଟ୍ କଲେ ଆର୍ ରକ୍ତାକ୍ତ କରିଦେଲେ ଆର୍ ତୋତେ ଜୀବନ୍ ଥୁ ମାରିଦେମୁ ବୋଲିକରି କହେଲେ। ତୁଇ ଯୌତୁକ୍ ନି ଆନବାର୍, ତୋତେ କାଁ କାଜି ରଖମୁ, ତୁଇ କେନେ ବିହା କଲେ ବି ତୋର୍ ଯୌତୁକ୍ ଆନବୁ ବୋଲିକରି ଅନେକ୍ ପ୍ରକାର୍ ଗାଲି ଗୁଲଜ୍ କଲେ, ପିଟା ମରା କଲେ। ମୁଇଁ ତାପରେ ପୋଲିସ୍କେ ଫୋନ୍ କନି। ଫୋନ୍ କଲା ପରେ ପୋଲିସ୍ ଆସ୍ଲା, ହେଲେ ସେ ଜିନିଷ୍ର କିଛି ବି ପଦକ୍ଷେପ ନେଇନି, ପଦକ୍ଷେପ ନେଇନି। ମତେ ତାପରେ ପୋଲିସ୍ ଆସ୍ଲା। ପୋଲିସ୍ ଆସ୍ଲା ପରେ ସେନର୍ କିଛି ବି ସମାଧାନ୍ ନାଇଁ କରିକରି ଗ୍ରାମ ରକ୍ଷୀକେ ଡାକ୍ଲେ। ଗ୍ରାମ ରକ୍ଷୀକେ ଡାକ୍ଲେ ଆର୍ ଝିଅକେ ସକାଲେ ଧରିକରି ଆସ୍ବୁ ବୋଲିକରି କହେଲେ। ତାପରେ ସକାଲେ ମୁଇଁ ଗନି ଥାନାରେ, ଟିଟଲାଗଡ଼ ଥାନାରେ FIR ଦେନି। FIR ଦେଲା ପରେ ପିଲାକେ ଆରେଷ୍ଟ ନାଇଁ କରି କି ନାଇଁ ଖୋଜି। ତାପରେ କଟକରୁ ବେଲ୍ କାଢ଼ି ଆନ୍ଲା। ବେଲ୍ କାଢ଼ି ଆନ୍ଲା ପରେ କିଛି ବି ଇଟା, ତାପରେ ମତେ ଫେର୍ ଘାଏ ଫୋନ୍ରେ ଗାଲି ଗୁଲଜ୍ କଲା, ଅଭଦ୍ର ଗାଲି ଗୁଲଜ୍, ତୋତେ ଜୀବନ୍ ଥୁ ମାରିଦେମି, ଏନ୍ତା, ତୁଇ ଅଭଦ୍ରଟା ବୋଲିକରି ଅନେକ୍ ଗୁଡ଼େ ଗାଲି ଗୁଲଜ୍ କଲା। ତାପରେ ମୁଇଁ ଏଇ ଟିଟଲାଗଡ଼ ଥାନାରେ କେସ୍ କନି। କେସ୍ କଲା ପରେ ମତେ ଥାନା ବାଲେ କିଛି ବି ପଦକ୍ଷେପ ନେଇନି। ଆରୁ ସେନୁନୁ ମୁଇଁ ତାପରେ DSP, SP, କଲେକ୍ଟରକେ ଜଣାନି, ଫିର୍ ବି କିଏ ବି ପଦକ୍ଷେପ ନେଇନି। ପିଲା ଆରୁ ପୋଲିସ୍ ମିଶିଥିଲେ ଆଜ୍ଞା, କିଛି ବି ପଦକ୍ଷେପ ନେଇନି। କେସ୍ କନି, କେସ୍ କଲା ପରେ ସେଟା ବି କିଛି ବି ପଦକ୍ଷେପ ନେଇ ନେବାର୍ ପୋଲିସ୍।